ହ୍ୟାଲୋ, ଏକ୍ସକ୍ୟୁଜ ମି। ହଁ? ଦେଖ ତ ଟିକେ, ମୋର୍ ବେଗ୍ ଟିକେ କେନ୍ତା ଅଛି ନି ଧରବାର୍। ଓ ହ୍ୟାଲୋ। ହଁ? କେନ୍ ଆଡ଼େ ଦେଖୁଛ? କାଁ କହୁଥିଲେ ମ୍ୟାଡ଼ାମ? ଏ ବ୍ରେକ୍ ଟିକେ କେନ୍ତା ନି ଧରବାର୍ ଦେଖ। ହେନ୍ତା କେଁ? ହଁ, ଟିକେ ଉଠୁନ୍। ହଁ, ଉତରୁନ୍। ଏ ଉତର ରେ, ଗାଡ଼ସୁଆନ୍ ମାନେ ଯେତେବେଲେ ଦେଖିଲେ ପଛେ ଲାଗିଛନ୍। ହଁ, ମ୍ୟାଡ଼ାମ, ହେଇଗଲା। ହେଇଗଲା ତ? ହଁ, ହଁ, ହଁ। ଆଉ କେତେ ଟଙ୍କା ହେଲା କି ତୁମର? ନାଇଁ, ପଇସା ନାଇଁ ଲାଗେ ନା ମ୍ୟାଡ଼ାମ। ହଁ, ହେଇଗଲା, ହେଇଗଲା, ଯଉନ୍। ହଁ, ଲେଡ଼ିଜ୍ ମାନଙ୍କର ଲାଗି ଟିକେ ଫ୍ରି ସର୍ଭିସ ନେ। ଓହୋ, ହେନ୍ତା କେଁ? ଛିଟିଆଟା। ହଁ, ହଁ। ଯଉନ୍, ଯଉନ୍। ବୁଆ ଗୋ! ଆଜ୍ ମରି ଯାଇଥିଲା ନୁ ରେ। ହଏ ତ। ଆରେ ଗାଡ଼ସୁଆ, ତୋତେ ଏଡ଼େ ବଡ଼ ରାସ୍ତା ନାଇଁ ଦିଶଲା ଯେ, ଇ ମଝା ରାସ୍ତା ନୁ ଆଇକ ତୁଇ ଠିଆ ହେଇଛୁ, ହେଁ? ଇଟା ମଝି ରାସ୍ତା? ନାଇଁ ସେ, ଇଟା କେନ ରୋଡ ମଝି ଯେ? ତୋରା ପଟିଆରେ ତୁଇ ନେ ଠିଆ ହେଇଛୁ। ନାଇଁ ସେ ରେ ରଇଖିଆ, ଇଟା ତୁମର ଘରର ବାଲକୁନି ବସିକରି କଥା ଲାଗୁଛେ ଲେଖାନ୍ ଲାଗୁଥିବା, ନାଇଁ ରେ ରଇଖିଆ। ଓ, ମୋର୍ ଭୁଲ ହେ, ଇଟା ରୋଡର ମଝି ହେ ନା, ମୁଇଁ ଇନେ ଠିଆ ହେଇକରି କଥା ଲାଗୁଛେଁ ଯେ, ମୋର୍ ଭୁଲ ହେ, ମୋର୍ ଭୁଲ ହେ। ଭୁଲ ମାଗଲୁ ବୋଲି ବଞ୍ଚିଲୁ, ନେହେଲେ ତୋର ଦୁହି ଗାଲ ସେକି ଦେଇଥିତି। ବଲା, ଖସୁ ରେ ଦି, ତୋରା ପଟିଆ ହେଇକରି ଠିଆ ହ। ତୋରା ପଟିଆ ହେମି? ସେ ବାଡ଼ା ପାରି ଦଉଛେ ନ। ଯା, ନିକଲି ହେଦି। ଆରେ ଗାଡ଼ସୁଆ, କେନ୍ତା ସଜାଲୁ ଯେ ବ୍ରେକ୍ ଗୁଟେ ନି ଧରବାର୍। ହାଁ? ଆଜ୍ ମରି ଯାଇଥିଲୁ ନା ଆମେ ତିନିଟା କେ ତିନିଟା। ହେନ୍ତା କେଁ? ହଁ? ହଁ, ରହ ତ, ରହ, ମୁଇଁ ଦେଖି ଦଉଛେଁ ଟିକେ। ଏଇ, ଇନେ ବସ। କେନ୍ତା ସଜାଲୁ ଯେ ଗାଡ଼ସୁଆ। ଏଇ ଗାଡ଼ିରେ ବସ ତ। ଜୀବନ ପଲେଇ ଯାଇଥିଲା। ହଁ, ମୁଇଁ ଦେଖି ଦଉଛେଁ। ବସ। ଥ। ମ୍ୟାଡ଼ାମ, ଶୁଣୁନ୍ ତ। ହଁ? ଇ ଆପଣଙ୍କର ଦୁଇଟା ହିଲ୍ ଟିକେ ଦଉନ୍ ତ ଖୋଲିକରି। କି ବୋ? କାଁ ହେଲା ଯେ? ଟିକେ ଖାଲି ଦଉନ୍, ଖାଲି ଟିକେ ଦଉନ୍। କିଛି ନାଇଁ, ଆପଣ ଖାଲି ଦଉନ୍ ତ, ଟିକେ ଦଉନ୍। ଖାଲି ଟିକେ ଦଉନ୍, ହଁ। ହଁ, ଠିକ୍ ଅଛି। ହଁ, ହଁ, ହଁ। ନିଅ। ମୁଇଁ 5 ମିନିଟ୍ ଯାଉଛେଁ, ଆର୍ ଘଣ୍ଟେ ପରେ ଆଉଛେଁ। ହଁ? ଇଟା ଟିକେ ଟ୍ରାଏ କରୁନ୍ ତ। ଓ ମାଇ ଗଡ୍! ହଁ। ୱାଓ! ହଁ। କେତେ ସୁନ୍ଦରଟା! ହଏ, ହଏ, ହଏ। ଆମେ ଗ୍ୟାରେଜ୍ ସାଙ୍ଗେ ଚପଲର ବିଜନେସଟା ବି କରିଛୁଁ। ଆଚ୍ଛା। ହଁ। ଯେ ସେ ମୋର୍ ଚପଲଟା କେନ୍ ଆଡ଼େ ଗଲା? ଚପଲ କେଁ? ହେଟା ମୁଇଁ କହେମି ଯେ ମ୍ୟାଡ଼ାମ, ଆପଣ ଖାଲି ଇଟାକେ ଟିକେ ମାରୁନ୍, ଆର୍ ଗାଡ଼ି ଖାଲି ଜଷ୍ଟ ଚଲେଇ କରି ଆସୁନ୍, ବ୍ରେକ୍ ଲାଗୁଛେ କି ନି ଯେ କହେବେ। ହଁ, ହଁ, ଯାଉନ୍ ତ, ଯାଉନ୍। ହଁ, ଯାଉନ୍। ୱାଓ। ଆମର ମ୍ୟାଡ଼ାମ କେତେବେଲେ ଆଇବେ ଗୋ ରୋଜା? କେତେବେଲେ ଆଇବେ? ହଏ ବୁଆ, ହେତ୍କି ବେଲ୍ ହେଲାନ, କେତେବେଲେ ନି ଆଇବା? ଆରେ, ଯେନ୍ତା ନି କର, ଭଲ୍ ଲାଗେ। ଏ ଦେ, ଦେ, ମ୍ୟାଡ଼ାମ ଆଇଲେନ, ଆଇଲେନ। ଏ ଦେ, ଏ ଦେ, ଏ ଦେ। କେନ୍ତା ଲାଗଲା ମ୍ୟାଡ଼ାମ, ବ୍ରେକ୍ ଠିକ୍ ଲାଗୁଛେ ତ ସିନ୍? ପୁରା ଏକ ନମ୍ବର ଲାଗୁଛେ ବ୍ରେକ୍। କହୁଥିଲି କି ନି? ଯେ ଜାନଲେ କି ନି ମ୍ୟାଡ଼ାମ? ହଁ। ଆପଣ ସେ ହିଲ୍‌ର କଥା ପଚରୁଥିଲେ? ହଁ। ହଏ, ହେଟା ଆପଣଙ୍କର ବ୍ୟାଗ୍‌ର ଶୋ ନେଇ ଯାଇଥେ ମ୍ୟାଡ଼ାମ। ଆଚ୍ଛା। ଆପଣଙ୍କର ତାର୍ ମାନେ ସ୍ୟାଣ୍ଡେଲର ଶୋ ନେଇ କେଁ? ହଁ। ଖତମ୍ ହେଇଯାଇଥିଲା ନ। ହେଥିର୍ ଲାଗି ନାଇଁ ଲାଗୁଥେ, ବୁଝଲେ କି ନି? ଆଚ୍ଛା। ହଁ, ହଁ, ହଁ। ଠିକ୍ ଅଛେ ମ୍ୟାଡ଼ାମ। ହଁ, ହଁ। ଯାଅ, ଯାଅ। ଏ ବସ ରେ। ବାଏ ବାଏ। Bye bye. ଠିକ୍ ଅଛେ, ଆଉଥିବେ। ହଁ, ବାଟେ ଗଲେ ବି ଆଉଥିବେ। କାଁ କର୍ମା ମ୍ୟାଡ଼ାମ? ବାଲ୍ କାଟ୍ମା? ନାଇଁ। ଫେସିଆଲ୍ ନାଇଁ କର୍ମା? ତ କାଣା ସେ କର୍ମା? ଦେଖୁଛୁ କି ନାଇଁ? ହପ୍ତେ ବି ଗୋଟେ ପାର୍ଲର ନାଇଁ ଆସିପାରୁନି। ହେଥିଲାଗି କେତେ ବଢ଼ି ଯାଇଛି। ଦେ, ଇଟା ଟିକେ କାଟି ଦେ। ହଁ ମ୍ୟାଡ଼ାମ, ହଁ, କର୍ମା। ନା, ନା, କାଁ କରୁଛୁ ଇଟା? ବାଲ୍ ଗୁଡ଼ା କାଟମା। ତୋର କଇଁଚି କାମ ନି ଦିଏ। ପୋଛା ରଖିଦେ ରେ ବରୁଡ଼ିଆ। ମ୍ୟାଡ଼ାମ, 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 ତୁମର ଲାହା ଗୁଦେ ହେଲାନ। ଚାରୁ ପାଏନ୍ ଦେଖିକରି ସହି ନି ପାରେ ମୁଇଁ। ଶୁନ ତ, ଆମକୁ ତିନିଟାକୁ 10-10 ଟଙ୍କାର ଗୁପଚୁପ ଦିଅ ତ। ହଁ, ହଁ। ଜଲଦି ଦେବ, ହେଁ? ଆରେ ଗୁପଚୁପ ବାଲା ମୁଇଁ, ହେ ଗୁପଚୁପ ବାଲା ମୁଇଁ ଲଗେଇ ଦେଇଛେ ଠେଲା, ତୋର ଦୁଆରେ ଗୁପଚୁପ ବାଲା ମୁଇଁ। ଆଦି ଧର। ହଁ। ଇମା, ତୁମେ ପାପଡ଼ି ନାଇଁ ଖାଇ କେନ୍ ଜାଗା? ଭାଇ। ଦିଅ, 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 ପାପଡ଼ି ଦିଅ। ହଁ, ଦଉଛେଁ। ପାପଡ଼ି ଖାଇବା ତ ଦୁଇ ଦୁଇଟା ଦଉଛେଁ ରହ। ଦିଅ, ଦିଅ। ଦୁଆରେ ଗୁପଚୁପ ବାଲା ମୁଇଁ, ହେ ଗୁପଚୁପ ବାଲା ମୁଇଁ ଲଗେଇ ଦେଇଛେ ଠେଲା, ତୋର ଦୁଆରେ ଗୁପଚୁପ ବାଲା ମୁଇଁ। ଏ ବା, ମୋର୍ ସବୁ ଗୁପଚୁପ ଖାଇଦେଲେ ରେ, କିଏ ଦବା ଇଟା ପଇସା? ଦେବା, ଆମେ ତ 30 ଟଙ୍କାର ଖାଇଲୁ, 30 ଟଙ୍କା ତତେ ଦେଲୁ। ଗୁପଚୁପ ତ 30 ଟଙ୍କା ଖାଇଲ, ହଁ କହନି ଯେ ପାପଡ଼ି 100-100 ଟଙ୍କା ଖାଇଦେଲ ଯେ। ଦେ ତୋରେ, ପାପଡ଼ି ପଇସା କିଏ ନେସି ରେ? ପାପଡ଼ି ତ ମାଲିଆ ଦେସନ୍ ଲୋ, ନା ରେ? ହଁ। ଦେ ତ। ଦେବା କି ଦେଖବ? ନାଇଁ ତ। କାଣା ଦେଖତୁ ରେ ତୋର? ନାଇଁ ଦିଅ। ପିଆଜ ରଖିଛି ରେ। ଦେଖ ତ, ନୁନ୍ ଦେଇ ଦେଇ ପଝଉଛି। ହଁ। ଇଥି କାଣା ଖାଲି ଭାବସ ପିଆଜ କାଟସି ବୋଲିକରି କେଁ? ଇଥି ବ୍ୟାଙ୍କ ବି କାଟସି। ଆରେ ଆମର ଗାଁର ଗୁପଚୁପ ବାଲା ଗାଁ ମୁଡ଼ସା ରଖସି ଠେଲା। ଆରେ ତାରେ ଗୁପଚୁପ ତ ଲାଗ୍ସି ମିଠା। ଆରେ ସେନେ ଖାଉଛନ୍ ଟୁକେଲ ମାନେ ତିନ୍ ତିନ୍ଟା। ଗୁପଚୁପ ଟିକେ ବନା। ଗୁପଚୁପ କାଣା ବନାମି, ମାନେ ତ ଆରେ ଆର୍ ସବୁ ଖାଇଦେଲେ। କେନ୍ ମାନେ? ଏ ଦେ। ସବୁ ଖାଇଦେଲେ? 10 ଟଙ୍କାର ଗୁପଚୁପ ଖାଇଲେ ପରେ ଆର୍ 100 ଟଙ୍କାର ପାପଡ଼ି ଖାଇ ଦେଇଛନ୍ ମାଘି ମାଘି। ହେନ୍ତା କେଁ? ହଁ। ଯେ ହେତିରଟା ମୁଇଁ ଦେଇଦେମି ବୋ, ଚିନ୍ତା ନାଇଁ କର, ମୁଇଁ ଦେମି। ଦେବା ତ? ହଁ। ଇ ମା, ସତେ କେଁ? ହଁ। ତମେ ଦେଇଦେବ? ହଁ। ହଁ। ସେଦିନ ମତେ ଚପଲ ଆଣି ଦେଇଥିଲେ, ଆଜି ଗୁପଚୁପ ଖୁଆଉଛନ୍। ବଢ଼ିଆ ପିଲାଟେ। ହଁ। ଶୁନ ତ। ହଁ। ତୁମର ନମ୍ବର ଟିକେ ଦିଅ ତ, ଫୋନ ପେ କରିଦେମି ଗୋ। ମୋର୍ ନମ୍ବର? ହଁ। 9668723758। ହଁ? ଠିକ୍ ଅଛେ ସିନେ। ହଁ। ଯା, ଯା, ହଁ। ଓ ଚିନ୍ତା ଯେ। ବାଏ। ଧନ, କେତେ ଦିନ ପରେ ତମକେ ଭେଟମି ଆଜିକା, ଦେଖ ତ। ଧନ, ତୁମେ ପାଡ଼ଲ ଭାଇ? ଦେଖ ତ, କେନ୍ତା କଥା କହେସୁ ରେ ବରୁଗିଆ? ଲେଡିଜ ମାନେ କେ ପାଡ଼ସନ୍? ହେଁ? ନାଇଁ, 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 ଲେଡିଜ ମାନେ କାହିଁ ପାଡ଼ବେ? ସବୁ ପାଡ଼ବା ଠିକା ତ ଆମେ ପିଲାମାନେ ନେଇଛୁଁ କି ନି? ହଁ। ଆମେ ହେନ୍ତା ନି ପାଡ଼ୁ ମା, ଢେକରେଇ ପଛେ ଦେସୁଁ, ବୁଝଲ କି ନି? ଓହୋ, ଢେକରା ଲଗେ? ହଁ। ଇ ଢେକାଟା ପାଡ଼ ପାଡ଼ ଭଳିଆ ଆବାଜ ହେଲା ଯେ। ହେଁ? ହଏ। ହଁ। ହଏ। ହେଟା ତୁମେ ପାଡ଼ିଥିବ ଆର୍ ମତେ ବଦନାମ କରୁଛ। ହେଁ? ଓହୋ, ବୋଲେ ମୁଇଁ ତମକେ ଯେନ୍ ଧରି ପକାନି କି ନି? କୁଥଲା ମାଡ଼ୁ ହେଇଯିଥିବା ଧନ। ଛାଡ଼, ପାଡ଼ରେ କନସେନ୍ଟ୍ରେସନ୍ ନାଇଁ ଦିଅ। ହଁ। ହେଲା, ମୋର୍ ଉପରେ ଦିଅ। ଓକେ। ଇ ରୋ, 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 ରୋ। ଦେଖ ତ ରେ, କେଡ଼େ ହ୍ୟାଣ୍ଡସମ୍ ପିଲାମାନେ ଅଛନ୍। ଏ ମା, ଇ ଛୁଆମାନକୁ ଦେଖ ତ ଯେ ହ୍ୟାଣ୍ଡସମ୍ ପିଲା ବୋଲୁଛେ। ବୋଲା ରେ, ତୁଇ କ୍ୟା ଜାନୁଛି? ଆଉ ବର୍ଷେ 2 ବରଷ ଯାଇ ଦେ, ତାପରେ ଦେଖବୁ, ହେ ପିଲାମାନେ ଆମକୁ ଲାଇନ୍ ମାରବେ। ଜାନଲୁ? ହଁ। ତୁଇ କ୍ୟା ଜାନୁ ରେ ବୁଢ଼ୀ? ଯେନ୍ତା ମ୍ୟାଡ଼ାମ କହୁଛନ୍, ହେନ୍ତା କରବୁ। ହଁ। ଏ, ଏ, ଟିକେ ଛାତି ଟିକେ ଡେରି କରି ଚାଲ ରେ। ଆର୍ ପଛ ଟିକେ। ହଁ। ଚାଲ। ଇ ମା, ରୋ, ରୋ। କିଏ ଗୁଟେ ଫୋନ କଲାନ ମା? ଇ ମା, ମୋର୍ ରାଜା ଫୋନ କରିଛନ୍। ମୋର୍ ବିନା ଟିକେ ବି ରହି ନାଇଁ ପାରନ୍, ଜାନିଛ? ମତେ ଏତେ ଶୋଷେ କରସନ୍। ଇ ମା, ଇ ଦେଖ ତ, ସେ କୋଲିଆ ପିଚୁକେ ମୋର୍ ରଜା ବୋଲୁଛେ। ହେନ୍ତା କୋଲିଆ ପିଚୁକେ ମୁଇଁ ଗୁହୁଡ଼ା ଗୁହୁଡ଼ା ଛାଡ଼ି ସାରନି ନ। ହେତେବେଲେ ସିନା ତୋର୍ ଟାଇମରେ ସେ କୋଲିଆ ପିଚୁକେ ତୁଇ ଛାଡ଼ଲୁ। ଇହାଦେ ଗୁଟେ ସେଟିଂ କରି ଦେଖ ତ ରେ ମା, ତୋର୍ ବୁଢ଼ୀ ମାଝି। ଇ ମା, ଇ ରାଁଡ଼ି ମତେ ବୁଢ଼ୀ ମାଝି ବୋଲିଦେଲା। ବୁଢ଼ୀ ତ ହଉ ଆଉ। ମୋର୍ ବାଲ୍ ଟିକେ ପାଚି ଯାଇଛେ, ମତେ ତୁଇ ବୁଢ଼ୀ ବୋଲି ଦଉଛୁ। ମୁଇଁ ମୋର୍ ଟାଇମ୍ ତେ କେତେ ଖେଲ୍ ଖେଲୁଥିଲି ତୁଇ ଜାନିଛୁ? ଜାନିଛୁ, ମୁଇଁ ପୁରା ଗହତିଆର ବୁଆକେ ସେଟିଂ କରିଛେଁ ରେ। ତୁଇ ପରେ ରେ। ମୋର୍ ଘଇତା କଲିଆ ହଉ କି ଗୁରିଆ ହଉ, ମୋର୍ ଲାଗି ମୋର୍ ମନୋର୍ ରୋଜା। ହେଁ, ଜାନଲୁ? ଆର୍ ନାଇଁ ଶୁନି କେଁ, ମୁଇଁ ତୋର୍ ଗୋଲାପ ମନ। ତୁମକୁ ସୁନା ପରି ହିଟ୍ କରିଦେସି। ଏ ତୁଇ ପରେ ରେ, ଚୁପ୍ ଥିବ ହେ। ଏ ଫୋନ୍ ଟିକେ ରିସିଭ୍ କରସି। କେତେବେଲେ ଫୋନ୍ କଲେ ନା? ହ୍ୟାଲୋ ଧନ, ତୁମେ କେନୁ ଅଛ? ହଁ, ଆସ, ଜଲଦି ଆମେ ଭେଟ୍ ପଡ଼ମା ଯେ। କେନ? କେନୁ ନାଇଁ ଜାନି? ଆରେ ଥରେ ଯେନ୍ ଭେଟ୍ ପଡ଼ିଥିଲା ଗୋ, ସେ ଘେସରେନ୍ ଡୁଙ୍ଗରି। ହଁ ପରେ। ଆସ, ଜଲଦି ଆସ। ହଁ, ହଁ, ପହଞ୍ଚୁଛି, ରଖ, ରଖ। ମାଗୋ, ଏତେ ମନ୍, ମାଗୋ। ହଁ, ଜଲଦି ଆସ, ହେଁ? ଚୁମାଟେ ଦିଅ। ଓକେ, ରଖୁଛି। ଓକେ, ରଖୁଛେଁ, ବାଏ, ହେଁ? ଟାଟା। ଏ, ଚାଲ ରେ, ଚାଲ। ଆଇଲେନୁ। ଇ ମା, କେତେ ବେଲ୍ ହେଲାନ, କେତେବେଲେ ଆଇବେ ଗା? ଦେଖ ତ। ଇ ମା, ଇଟା ଆନ୍ କେଁ ଗା? ମୋର୍ ମନର୍ ରୋଜା। ହଁ ତ, ଆନ୍ ତ। ଆଇଲେ, ଆଇଲେ। ଇ, ମୁଇଁ ଯାଏସି, ହେଁ? ହଁ। ଯାଉଛେଁ, ହେଁ? ହଁ। ଫିର୍ ଭେଟ୍ ପଡ଼ମା। ହଁ। ଆମର୍ ମ୍ୟାଡ଼ାମକେ ଦେଖ ରେ, ପୁରା ସେ ସ୍କୁଲ ବେଗ୍ ଲେଖେନ୍ ପୁରା ଏକବାରେ ଉଲେଇ ହେଇଛନ୍ ପୁରା। ଆମର୍ ବେଲେ ଏନ୍ତା ନି ଥାଇ ମା। ହଁ, ଯାଉଛୁଁ, ହଁ, ଡାର୍ଲିଂ ମାନେ ଯାଉଛୁଁ। ଏ କାଟୁଆ, କାହାକେ ଡାର୍ଲିଂ କରସୁ ରେ? ନାଇଁ ଧନ, ତମକେ ଡାର୍ଲିଂ ବଇନି ଆର୍ ହେମାନକେ ବୁଝା ବଇନି। ହଏ। ତମେ ବି ନା ଧନ। कितनी बेचैन। ଏମର୍ଜେନ୍ସି ହେଇଥିବା ରେ। ମୋର ଏମର୍ଜେନ୍ସି। ଟିକେ, ଟିକେ। ମୋର୍ ବୁଆ ଫୋନ୍ କଲା। ହ୍ୟାଲୋ, କାଁ ହେଲା ଗୋ? କାଁ ହେଲା ଯେ ଫୋନ୍ କରି ମରୁଛ? ତମର୍ ପୁଅ ମୋର୍ ନିକେ ଭେଟ୍ ପଡ଼ି ଯାଇଛେ। ଦିନ ଭର ତ ତମର୍ ସାଙ୍ଗେ ରହୁଛେ, ହେଁ? କେତେବେଲେ 5 ମିନିଟ୍ ମୋର୍ ସାଙ୍ଗେ ଭେଟ୍ ପଡ଼ି ଆଇଲେ ସହି ନାଇଁ ପାରବା? ବୁଢ଼ା, ଗଜା ବଇସ୍ୟା, ଭେଡ଼ା ବଇସ୍ୟା, ଅଧା ଦୁନିଆ ହିଁ ମରବୁଛେ। ମୋର୍ ବୁଆ ଏଟା ନାଇଁ। ତୋର୍ ବୁଆ କାଣା ରେ? ଏଖେନ୍ ତୋତେ ବି ଗାଲି ଦେମି, ବୁଝଲୁ? ହେଁ? ରିସ୍ମି ହେଲେ, ଚଣ୍ଡୀ ହେଲେ, କାହାକେ ବି ନାଇଁ ଛାଡ଼େ। ସବକେ ଦେସି। କାଁଟା ରେ? କାଣା? ଗାଲି ରେ ଗାଡ଼ସୁ। ଗାଲି, ଗାଲି, ଗାଲି। ଫୋନ୍ କରବି, ପୁଲିସକେ ଫୋନ୍ କରବି। ଦେ, ଆମ୍ବୁଲାନ୍ସର ନମ୍ବର ଜାଣିଛୁ? ହଁ, ଆଧା ଫୋନ୍ କରମି। ସବକର୍ ନମ୍ବର ଜାଣିଛୁ? ହଁ। ବେଲେ ମୋର୍ ନମ୍ବର ବତା ତ। ନାଇଁ ଜାନି। ନାଇଁ ଜାନି? ନାଇଁ ଜାନି। ଗୁପଚୁପ୍ ଖାଇବେ, ଗୁପଚୁପ୍। ଗୁପଚୁପ୍ ଖାଇବ? ହଁ। ନାଇଁ କହେ ତ ନା, ଆଗନୁ। ଦେଖ ତ, ଆହା, କେତେ ମୋର୍ ପିଟି ନେଇଛେ ମୋର୍ ଧନ କି। କେତେବେଲେ ଖାଇବ ସେ? ଅଛି ନାଇଁ। ଅଛି ନି ମା। ଗେଲ। ଚାଲ, ଇ ବୁଆ, କେତେ ରେ ପିଟି ନେଲି। ଗେଲ କରମା କି ନି? ହଁ, ହଁ, କରମା। ଆଗୋ ଖା। କେତେ ରେ ପିଟି ନେଲି ମୋର୍। ଆଗୋ କହେବ। ତୋର ବେଗ୍ ପଡ଼ି ଯାଇଛେ ରେ। ପଡ଼ି ଯାଇଛେ, ବେଟା, ବେଟା, ବେଟା। ଓ ମାଇ ଗଡ୍, କେତେ ଟଙ୍କାର ବେଗ୍ ଏ ମୁଇଁ ଜାଣିଛ? ଏ ମା ଗୋ। ଏ ବସ ଚାବି। ଚାବି।